ଜୁହାର ସମସ୍ତଙ୍କୁ। ଇ ମାଟି ଧରଲେ କି ପଡ଼ି ଯାଉଛେ। ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। ମୋର୍ ନାଁ ହଉଛେ ସୁଶ୍ରୀ ଆଉ ୱେଲକମ୍ କରୁଛେଁ ମୋର୍ ଫାର୍ଷ୍ଟ ସମ୍ବଲପୁରୀ ଭ୍ଲଗ୍କେ। ଯଦି ଆପଣମାନେ ମତେ ଦେଖିଛନ୍, ତାହେଲେ ଜାନିଥିବେ ମୋର୍ ଗୋଟେ ହିନ୍ଦୀ ଚ୍ୟାନେଲଟେ ଅଛେ। ବହୁତ ଲୋକ୍ ନାଇଁ ଜାନି, କାରଣ କି ହିନ୍ଦୀ ଚ୍ୟାନେଲ୍ ହେ, ତ ନାଇଁ ଜାନିଥିବେ ଲାଗୁଛେ। ବଟ୍ ଧୀରେ ଧୀରେ ନା ଏବେ ଏବେ ମତେ ବହୁତ ଜଣ ଜାନି ବସଲେ ନା। ମତେ ବହୁତ ଜ୍ୟାଦା ରିକ୍ୱେଷ୍ଟ ଆସୁଥିଲା କି ତୁମେ କାଁଜେ ହିନ୍ଦୀରେ କରୁଛ, ସମ୍ବଲପୁରୀରେ କାଁଜେ ନାଇଁ କରବାର୍? ଯେତେବେଳେ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଓପନ୍ କରିଥିଲି ନା, ସେତେବେଳେ ହିନ୍ଦୀରେ ଜଷ୍ଟ ଭ୍ଲଗିଂ ଷ୍ଟାର୍ଟ ହଉଥିଲା। ଆଉ ଓଡ଼ିଆ ଆଉ ସମ୍ବଲପୁରୀ କିଏ ଦେଖିବେ ବୋଲିକରି ମୋର ଟୋଟାଲି ଆଇଡ଼ିଆ ହିଁ ନାଇଁ ଥାଇ। ନାଇଁ ତ ମୁଇଁ କରିଥିତି ସମ୍ବଲପୁରୀରେ ନାହେଲେ ଓଡ଼ିଆରେ। ମୋଷ୍ଟ କମ୍ଫର୍ଟେବଲି ମୁଇଁ ତ ସମ୍ବଲପୁରୀ ହିଁ କରିପାରିଥିତି, ବଟ୍ ସେତେବେଳେ ନାଇଁ ଥାଇ ତ ମୋର ଦିମାଗରେ ନାଇଁ ଆସି କି ମତେ କରବାର ଅଛେ କହିକରି। ଆଉ ସେକେଣ୍ଡ ଜିନିଷ ଇଟା କି ମୁଇଁ ନା ମୁଇଁ ଜାନି ନି ଥାଇ, ନ୍ୟୁଲି ମୁଇଁ ଷ୍ଟାର୍ଟ କରିଥିଲି, ସେତେବେଳେ ଏତେ ୟୁଟ୍ୟୁବ୍ ନାଇଁ ଚାଲୁଥାଇ। ବଟ୍ ଏବେ ତ ବହୁତ ଲୋକ୍ ଦେଖୁଛନ୍ ୟୁଟ୍ୟୁବରେ, ସ୍ପେଶାଲି ଓଡ଼ିଆ ଭ୍ଲଗର ମାନେ ବି ବହୁତ ଭଲ୍ କରୁଛନ୍। ତ ମତେ ବହୁତ ଜ୍ୟାଦା ରିକ୍ୱେଷ୍ଟ ଆସୁଥିଲା କି ତୁମେ କାଁଜେ ନାଇଁ କରବାର୍ କରିକରି। ତ ଫାଇନାଲି ଇଟା ମୋର୍ ଫାର୍ଷ୍ଟ ସମ୍ବଲପୁରୀ ଭ୍ଲଗ୍। ମୁଇଁ ଟିକେ ନର୍ଭସ୍ ହଉଥିଲି କି ମୁଇଁ କରମି କି ନି, ଟିକେ ଲାଇକ୍ ମତେ ହିନ୍ଦୀ କହବାର୍ ଏତେ ଆଦତ ପଡ଼ିଗଲାନ ନା, ଲାଷ୍ଟ 5 ଇୟର୍ସ ହେଲାନ ମୋର୍ ହିନ୍ଦୀ ଚ୍ୟାନେଲଟା। ମୁଇଁ ଲିଙ୍କ୍ ଦେଇଦେମି, ଯଦି ନାଇଁ ଦେଖି ତ ଆପଣମାନେ ଦେଖିପାରବେ। ଅଲମୋଷ୍ଟ 2 ଲାଖ ସବସ୍କ୍ରାଇବର ହେଇଯିବେ। ବହୁତ ସାରା ପ୍ୟାର ମିଲିଛେ ମତେ। ଧୀରେ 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 କରି ମୁଇଁ ଟିକେ ଟିକେ କରି କରି ମୋର୍ ଲାଇକ୍ 5 ବରଷ ହେଲାନ ମୁଇଁ କାମ କରୁଛେଁ ୟୁଟ୍ୟୁବ୍ ଚ୍ୟାନେଲରେ। ତ ଫାଇନାଲି ମୁଇଁ ଭାବିନି କି ଚାଲ ମୁଇଁ ଗୋଟେ ସମ୍ବଲପୁରୀରେ କରସି, କାରଣ କି ମୋର୍ ଲାଙ୍ଗୁଏଜରେ ମୁଇଁ କମ୍ଫର୍ଟେବଲ୍ ଫିଲ୍ କରିପାରମି ଆଉ ସେୟାର କରିପାରମି। ଆଉ ସ୍ପେଶାଲି ମୋର୍ ମା ମତେ ବହୁତ ଏନକରେଜ୍ କରୁଥିଲେ କି ତୁଇ କାଁଜେ ନାଇଁ କରବାର୍ ସମ୍ବଲପୁରୀରେ, ତୁଇ କର୍। ସେମାନେ ଆସିଥିଲେ ମୋର୍ USA କେ, ଆଉ ସେମାନେ ଆସିଥିଲେ ନା, ତ ସେମାନେ ଏତେ ଖୁସି ହଉଥିଲେ ଦେଖିକରି ସବୁ ଜିନିଷ ମାନେ, ଡେ ଟୁ ଡେ ସବୁ ଜିନିଷ ମାନେ ତାଙ୍କୁ ବହୁତ ଭଲ୍ ଲାଗୁଥିଲା। ତ ମୁଇଁ ଭାବିଲି କି ଚାଲ ମୁଇଁ ବି ସେୟାର କରିପାରମି ମୋର୍ ଜର୍ଣ୍ଣିଟା, day two day life, travel ସବୁ ଜିନିଷ। ତ I Hope ଆପଣମାନଙ୍କୁ ଭଲ୍ ଲାଗିପାରେ ମୋର୍ ଚ୍ୟାନେଲଟା। ଆଉ ଯଦି ଭଲ୍ ଲାଗ୍ବା ତ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ଆଉ ଆଶା କରୁଛେଁ କି ମତେ ମୋର୍ ଏରିଆରୁ ବି ମତେ ହେତେ ହି ପ୍ୟାର ମିଲବା ଯେତେ କି ହିନ୍ଦୀ ଆଡ଼ୁ ମିଲିଛେ। ହିନ୍ଦୀ ଲାଗି ନା ମତେ ଟିକେ ଷ୍ଟ୍ରଗଲିଂ ଥିଲା, କାରଣ କି ଆପଣମାନେ ଜାନିଥିବେ ଆମେ ଏତେ ହିନ୍ଦୀ କଥା ହଉଁ ଏକା ନାଇଁ, ତ ହିନ୍ଦୀଟା ଟିକେ ଟଫ୍ ଥିଲା। ବଟ୍ ଫିର୍ ବି ଭଗବାନ କଲେ ତ ଭଲ୍ ହି ଚାଲିଥିଲା, ଭଲ୍ ହି ଚାଲିଛେ। ଚାଲିଥିଲା ତ ନାଇଁ କହେ, ଭଲ୍ ହି ଚାଲିଛେ। 5 ବରଷ ହେଇଗଲାନ। ତ ଚାଲୁନ୍ ଆଜିନୁ ଷ୍ଟାର୍ଟ କରୁଛେଁ ମୋର୍ ସମ୍ବଲପୁରୀ ଭ୍ଲଗିଂ। ଇହାଦେ ଆମେ ବାହାରଲୁନ ଏଇଟା ଘରୁ, ଆପଲ୍ ଯେନ୍ ଫାର୍ମଟା ଅଛେ, ଏଟା 2 ଘଣ୍ଟା ଅଛେ। ତାପରେ ଆମେ ଏବେ 1 ଘଣ୍ଟା ବାହାରି ଗଲୁନ, ଆଉ 1 ଘଣ୍ଟା ଆମେ ଯିମୁ। ଦୁଇଟା ସାଙ୍ଗ ବି ଆସୁଛନ୍। ଟିକେ ୱେଦର ନା ବହୁତ ଥଣ୍ଡା ପଡ଼ିଯାଇଥିଲା ନା, ଏବେ ଟିକେ ୱେଦର ବହୁତ ଭଲ୍ ହେଇଯାଇଛେ। ତ ଆଜି ନା ଏଥିଲାଗି କାଫି ଭିଡ଼ ଅଛେ, ରୋଡ ବି ପୁରା ଟ୍ରାଫିକ ଅଛେ। ମା ସତରେ ଜାନା କେତେ ସୁନ୍ଦର ହେଇଛେ ୟାର। ଜଷ୍ଟ ଇହାଦେ ପହଞ୍ଚିଲୁ, ଅଲମୋଷ୍ଟ ପୁରା 2:20 ହେଇଗଲାନ। ଦେବାଂଶ ଶୁଇଛେ ତାଲ, ଭୋକ୍ ବି ଲାଗଲାନ, ଲଞ୍ଚ ଟାଇମ୍ ହେଇଗଲାନ ଆକ୍ଚୁଆଲି। ତ ଖାନା ଖାଏମୁ, ତାପରେ ଫିର୍ ଆପଲ୍ ପିକିଂ କରମୁ। ଆର୍ ଇନୁ ଏକା ଦିଶୁଛେ ଆପଲ୍ ମାନେ, ଦେଖୁନ୍ ମୁଇଁ ଦେଖଉଛେ, ଟିକେ ଟିକେ ଦିଶଲା କେଁ? ହଁ, ଏଦେ ଆପଲ୍ ସବୁ ଟ୍ରି ମାନେ। ଆଉ ଏଠାନେ ବହୁତ ଭିଡ଼ ହେଇଛେ, ଆମକୁ ନାଇଁ ଲାଗୁଥେ ନା କି, କାଇଁ ଗଲା, କାଇଁ ଗଲା, ବହୁତ ଜ୍ୟାଦା ଭିଡ଼ ହେଇଛେ, ଆମକୁ ନାଇଁ ଲାଗୁଥେ ନା କି ଏତେ ଭିଡ଼ ହେଇଥିବା ବୋଲିକରି। ବଟ୍ ଆପଲ୍ ଫାର୍ମ ହେ ବହୁତ ବଡ଼ଟା, ତ ଗୁଟେ ଗୁଟେ ବକ୍ସ ଦେସନ୍, ସେନ ଗୁଟେ ଥିସି $10 କି $20 ହିସାବରେ ନିଜେ ହିଁ ଯିବେ ଆପଲ୍ ପିକ୍ କରବେ। ବହୁତ ଜ୍ୟାଦା ବଡ଼ ଫାର୍ମ ଥିସି ତ ନା ଟେନସନ୍ ଇନ କି ମାସ୍କ ପିନ୍ଧିକରି ହିଁ ଆମେ ଯିମୁ, ବଟ୍ ଲୋକମାନେ ତ ମାସ୍କ ପିନ୍ଧିକରି ଯିମୁ, ଟିକେ ଆପଲ୍ ପିକିଂ କରମୁ, ଧରସି ଆଉ ପଲେଇ ଆସମୁ। ହଁ, ଯିମା ବାପା, ପହଞ୍ଚି ଗଲା ଆମେ ଆପଲ୍ ପିକିଂ। ଏଇଟା ଗୋଟେ ବ୍ୟାଗରେ। ପ୍ଲେନ୍ ରାଇସ୍ ଆସିଛେ, ସେ ବ୍ରିଞ୍ଜଲ ରାଇସ୍, ରାଇସ୍, ସାମ୍ବର। ଚଲ, ବାବୁ ଉଠଲା ନା ଆକ୍ଚୁଆଲି ଜାନା। ଚଲ ଦେବାଂଶ। ତମର ଖାପନିଟା କାଇଁ ଗଲା ଗା? ହଁ, ଦେଖ, ଭେରି ଗୁଡ୍, ଭେରି ଗୁଡ୍। ୱାଓ, କେତେ ସୁନ୍ଦର ଆପଲ୍ ହେଇଛେ। ଜଷ୍ଟ ଲଞ୍ଚ ସରଲା ଆମର ଇହାଦେ, ଆଉ ଆମେ ଆପଲ୍ ପିକିଂ ଲାଗି ଆସିଛୁ। ବହୁତ ସାରା ଆପଲ୍ ଟ୍ରି ଥିସି ଏଠାନେ। ଏଟା ହଉଛେ ରେଡ୍ଟା ଗୁଟେ, କାଣା ଗୁଟେ ନାଁ ଯେ କିଏ ଜାନେ। ତ ନିଜକେ ହିଁ ପିକ୍ କରବାକେ ପଡ଼ସି, ଖାଇ ବି ପାରବେ ଗୁଟେ ଗୁଟେ। ବହୁତ ସୁନ୍ଦର ହେଇଛେ ଆପଲ୍। Done, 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 done. 6-7 years ପୂର୍ବରୁ ଆମେ ଏଇଠିକି ଆସୁଛି। ଏଠି ମନେ, ସେଠି ପଣ୍ଡ ଆମେ ଦେଖିଥିଲେ, ପୁରା ଏଠି ୱାକ୍ କରିକି ଆମେ ଯାଇଛୁ। ଗଛ ପୁରା ଅଛି। ପୁରା ଧରିକି ଟାଣୁଛି। ଭଲ ଟାଣୁଛି। ବାସ୍, ଖାଇଛି ଅଳ୍ପ ଟିକେ। ସେଟା। ଗୁଡ୍ ଜବ୍। ଦେ ପାପା କେ ଦେ। ଏଇଟା, ଏଇଟା ଦେଲା, ସେଟା କାଢୁ। ଏ ମେଟ୍ ଧରଲେ କି ପଡ଼ି ଯାଉଛି। Can we go quickly? Yes, Baba, we will go quickly. To the train? କାବୁଲି ଚିତ୍ରା ଆପଲ୍ ଧରିଛ ଯେ ତୁମେ। ଏବେ ଜଷ୍ଟ ସରଲା ଆମର୍ କାଣା କି ଆପଲ୍ ପିକିଂ। କେତେ ବାଜିଲାନ? 5:20 ହେଇଗଲା। 5:20 ହେଲାନ। ଏବେ ଘରକେ ପହଞ୍ଚୁନ୍ ପହଞ୍ଚୁନ୍ ଫିର୍ 7 ବାଜିଯିବା। ମଜା ଆସଲା, ୱେଦର ବହୁତ ଭଲ୍ ଥିଲା। ଆଉ ଢେର୍ ସାରା ଆପଲ୍ ଆନଛୁ। ଆମର୍ ଘରେ ଏତେ ଆକ୍ଚୁଆଲି କେହି ଆମେ ଆପଲ୍ ନାଇଁ ଖାଉଁ ଏତ୍କି, ବଟ୍ ଷ୍ଟିଲ୍ ଆପଲ୍ ଲାଇକ୍ ପିକିଂ ଥିଲା ବୋଲିକରି ଆମେ ବହୁତ ସାରା ଉଠେଇଛୁ। ଦେଖିମି ମୁଇଁ କାଣା ବନାମି ଗୁଟେ। ଅଲମୋଷ୍ଟ 7:30 ହେଇଗଲାନ। ଆମେ ଗଲୁ 2 ଘଣ୍ଟା, ଆସଲୁ 2 ଘଣ୍ଟା, ଆଉ ଫିର୍ ଆମେ ସେନ 2-3 ଘଣ୍ଟା ସ୍ପେଣ୍ଡ କଲୁ। ତ ପୁରା ଦିନଟା ପୁରା ଆଜି ପଲାଲା। ଖାନା ପିନା ବି ମୁଇଁ ବନେଇ କରି ନେଇଥିଲି ଲଞ୍ଚ ଲାଗି, ମିଶିକରି ଆମେ ସାଙ୍ଗମାନେ ଖାଇଲୁ। ତାର ରେସିପିଟା ମୁଇଁ ହିନ୍ଦୀ ଚ୍ୟାନେଲରେ ସେୟାର କରିଛେ, ଆପଣ ଚାହିଁବେ ତ ଦେଖିପାରବେ। ଫାର୍ଷ୍ଟ ଭ୍ଲଗ୍ ହେ, ତ ମୁଇଁ ନା ଭାବୁଥିଲି କି କାଣା ସେୟାର କରମି, କେନ୍ତା କରି ଷ୍ଟାର୍ଟ କରମି, କାରଣ ହିନ୍ଦୀରେ ନା ମୁଁ ଡେ ଟୁ ଡେ ଭ୍ଲଗିଂ କରୁଥିସି ନ, ଏଭ୍ରି ୱିକ୍ ଲାଇକ୍ ଦୁଇ ତିନିଟା ଭିଡ଼ିଓ ପୋଷ୍ଟ କରସି। ତ ମୁଇଁ ଜାନି ନି ପାରୁଥାଇ କି ସମ୍ବଲପୁରୀରେ ମୁଇଁ କାଣା ସେୟାର କରମି କହିକରି। ତ ଭାବଲି କି ଚଲୋ ଟ୍ରାଭେଲରୁ ହିଁ ଶୁରୁ କରସି, ଗୁଟେ ଭଲ୍ ଜିନିଷଟେ ସେୟାର କରସି ଆପଣମାନଙ୍କର ଲାଗି। ଆଉ ଆମେ ତ ବହୁତ ଏନ୍ଜୟ କଲୁ ଆପଲ୍ ପିକିଂ, ଆଉ ମତେ ଲାଗୁଛି ଆପଣମାନେ ବି ସେତେ ହିଁ ଏନ୍ଜୟ କରିଥିବେ ଆଜିର ଭିଡ଼ିଓଟା। ଯଦି ଭଲ୍ ଲାଗବା ତ ସବସ୍କ୍ରାଇବ୍ କରିଦେବେ ଆଉ ସେୟାର କରିବେ ଆପଣଙ୍କର ଫ୍ରେଣ୍ଡ ଆଣ୍ଡ ଫ୍ୟାମିଲି ସାଙ୍ଗେ। ତ ଇନ ହିଁ ଏଣ୍ଡ କରୁଛେ ଆଜିର ଇ ଭିଡ଼ିଓଟା। ମୁଇଁ ନେକ୍ସଟ ଫେର୍ ଭେଟମି ଆଉ ଗୁଟେ ଭିଡ଼ିଓ ସାଙ୍ଗେ। ତ ଚଲୁନ୍, ବାଏ ବାଏ, ଜୁହାର ସମସ୍ତଙ୍କୁ।